ବଏଡ଼ ହେଇଗଲା ନା ଭାଇ, ଦେଖ। ଏନେ ଦେଖ, ଏନେ ଥିପୁଛେ। ଦେଖ, ୟା ଆଗଆଡ଼େ ବି ଥିପୁଛେ ଏଟା। ପେନ୍ ହେଇଯାଉଛେ ରେ। Hello guys, welcome to my new vlog. ତ କେନ୍ତା ଅଛ ଆପଣମାନେ? ଆଶା କରୁଛେଁ ତମେ ଭଲ୍ ନେ ଥିବ, ଆର୍ ମୁଇଁ ବି ଭଲ୍ ନେ ଅଛେଁ। ତ ଭାଇ, ଆଜି ମୁଇଁ କପା ଫୁଟ ଦେଖି ଯାଇପାରେ, କାଏଁ କି ଆମ ଘରର ସବୁ ଲୋକ୍ ବେଲେ କୁଣାବରୀ ଘର ପଲେଇ ଯିମା ବେଲେ। ଗାଇଜ, ଏବେ ଯାଉଛୁ ଆମେ କପା ଫୁଟ କରି, ସୋମ ଆରୁ ମୁଇଁ। ବେଲେ ଆମ ଦାଦା ମାନେ ବିଜି ଅଛନ୍ କପା ଫୁଟ ଆଡ଼େ ଦେଖିକିନା। ସେମାନେ ମକେ ଦେଖେଇ ଦେମେ କେତେବେଲେ ଲେବର ବଲସି ନା ବୋଲ, ସେମାନେ ଯିବେ ଯେ ହେମନକେ ଟିକେ ଦେଖା ଚା କରବି ମୁଇଁ, ଆଉ ଟାଇମ୍ ହେଲା ବେଲେ ଛାଣିଦେବି। ତ ଭାଇ, ଏବେ ଆମେ ଯାଉଛୁ ବେଲେ ଖେଟମୁ ନା ବୋଲନୁ, ପାଖେ ଏକା ଅଛି। ଆଉ ଦେଖିପାରୁଥିବେ, ଏଟା ଆମ ବଡ଼ମା ଘର ପଲା ଏଇଟା କରିଛେ। ଭାଇ, ଏବେ କାମ ଷ୍ଟାର୍ଟ କରିଦେଲା ନା। ଆଉ ଏ ପିଲା ଦେଖ, ଖୁସି ଖୁସିଆ ବାପା। ହ୍ୟାଲୋ ଗାଇଜ, ହ୍ୟାଲୋ ଗାଇଜ ବୋଲ ଦେ। କହିଦିନୁ। Hello guys. ଦେଖ, ଏବେ କାମ ଷ୍ଟାର୍ଟ ହେଇଗଲା। ଏଇ ବାଟେ କଲା ଆମେ ଗୁଟାଲା ନା। ତ ଗାଇଜ, ଏବେ ଘରକେ ଯିମୁ ନା, ବେଲେ ଖାଇ ଯିମୁ, ତାପରେ ମୁଇଁ ତ ନି ଖାଇ ନା। ତ ଖାଇଛୁ ଟିକେ, ଆଉ ଅଛନ୍ ତାର ପରେ ଯାବା ପଡ଼ବା। ଆଉ ଦେଖ, ଇଆଡ଼େ କଲା ମେଘ କଲା ନା, ଯଦି ବର୍ଷା ହେଇଗଲା ବେଲେ ନି ଆସୁନା ବୋଲ ନା। ଆଉ ମୁଇଁ ସୋମର ସାଇକେଲ ନେଇକିନା ଆଇଛେ। ତ ଭାଇ, ଗୋଟେ ଗୋଟେ ଥର ଉଡ଼ଗୋଛି, ଖରା ଉଡ଼ଗୋଛି, ଆର୍ ଗୋଟେ ଗୋଟେ ଥର ପୁରା ବାଦଲିଆ ପାଗ କରୁଛେ ବୋଲ ନା, ଯେନ୍ତା କି ପୁରା ବର୍ଷା ହେଇଯିବ ନା ଗୋଟେ ସାଙ୍ଗେ, ହେ ଭଳିଆ କରୁଛେ। ଆଉ ଇଛାନ ଭାଇ, ଜଷ୍ଟ ମୁଇଁ ଘରକେ ଆଇଲି। ତାପରେ ଏବେ ଯାଇକିନା ଭାଇ ଖାନା ପିନା କର୍ମା। ଆଉ ଫେର୍ ଥରେ 3 ବାଜଲା ବେଲେ ଆର୍ କାମ କରି ଯିବାର ଅଛି। ଖାନା ନାଇଁ ହେଇଛେ ଭାଇ, ଏଟା ପିଆଜ ଆଉ ଭାଜି ଡାଲ୍। ଗାଇଜ, ଫିଲହାଲ ଏବେ ଆମେ ଯାଉଛୁ ବଜାର, ବେଲେ ବିକାଶ ଆର୍ ମୁଇଁ। ବେଲେ ହେନ୍ତେ ଜଷ୍ଟ ଟାଇମ୍ ପାସ୍ ଲାଗି ବଜାର ଯାଉଛୁ। ଆଉ ହେନୁ ହେଲା ବାଦ ଆମ୍ମା ଗୁଟେ ଜାଗା ନାଇଁ କି ଟିକେ ସିଫ୍ଟ କରବୁ ବୋଲୁଥିଲା, ବେଲେ ଅଲଗା ଜାଗା ନା ରଖିଦେନୁ ସେଟା। ତ ଆର୍ ଗୁଟେ ଜାଗା ନା ରଖବୁ, ବେଲ୍ ଆରୁ ଗିଟି ଦୁଇଟା ମିଶି ଯାଇଛେ, ଦୁଇଟା ଅଲଗା ଅଲଗା କରବୁ ବୋଲୁଛେ। ଏତ୍କି ହେବା ନାଇଁ ଗୁଡ଼ା? ହେଁ? ହେବା ନା ତ? ତାପରେ କେନେ ଯିମୁ? ବୁଲମୁ ତା। ଭିଡ଼ ଦେଖ ରେ ଭାଇ। ଚାଲ ରେ ବିକାଶ। ତ ଗାଇଜ, ଇଛାନ ଆମେ ଜଷ୍ଟ ଯାଉଛୁ ବେଲେ ଖତ ଆନି ଯାଉଛୁ, ଘରେ ଛାଡ଼ି ଦେଇଛନ୍ ତ, ଆଉ ଆଗାଡ଼େ ପୁରା ବର୍ଷା ହେବାକେ ବେଲେ ନି ଭାଇ, ଯେନ୍ତା ପାଗ କରିଦେଲା ଯେ ଲାଇଟ୍ ଲୁଟା ସବୁ ଭାଗି ଗଲା ନା। ଆଉ ଆକ୍ଚୁଆଲି ମୋବାଇଲ ନେ ଚାର୍ଜ ବି ନାଇଁ ନା, ଏଡିଟ୍ କରିଛେ, ବାକି ପୋଷ୍ଟ କରବାର ଅଛି। ଏବେ ଖତ ଖୁତା ଭିଜି ଗଲା ବେଲେ ଭାଇ ସବୁ ପୁରା ଏଇଟା ମାହାଦିଆ ଭାଗି ଯିବା, ତ ସେଥିର୍ ଲାଗି ଏବେ ଜଷ୍ଟ ଆନି ଆଇଛୁ କାନା ଆରୁ ମୁଇଁ। ଆଉ ଏଇ ପୁରା ଆମର ଜଙ୍ଗଲ ଆଡ଼େ ଦେଖି ପାରୁଥିବ ଯେନ୍ତା ପାଗ କରିଦେଲା ଯେ ନାଇଁ କୁହନା। ଆଉ ସବୁଆଡ଼େ ଦେଖି ପାରୁଥିବ, ଆଉ ବର୍ଷା ବି ହଉଛେ ନା ଭାଇ, ଭୁରି ଭୁରି ଗୁଟେ ଗୁଟେ ହଉଛେ ନା। ଆମେ ଖେଟି ଗଲୁ ଆମର କପା ବେରକେ, ଦେଖି ପାରୁଥିବ କପା ମାନେ ହେଲା, ଆଉ ଏଇଟା ଫୁଟ ବି ଉଠାଲା ବୋଲନୁ, ସେ ଆଗଡ଼ଟା ଅଛି ଖାଲି। ଏଇଟା ମାନେ ହେଇଗଲା ଭାଇ, ସବୁ ବାହାରିକିନା ମସ୍ତ ହେଇଛେ ଦେଖିଛ ତ। ଆଉ ଆମର ଆଗଡ଼ ଅଛି, ଟିନି ସନେ ଏକା ଅଛି, ଏ ଖତ ଅଛି, ଖତ କେ ଘରକେ ନେବାର ଅଛି। ତ ଭାଇ, ଏତ୍କି କେ ନେଇକିନା ଯିବାକେ ପଡ଼ବା। ତ ଗାଇଜ, ଏବେ ଆର୍ ଥରେ ବାହାରୁଛେ ନା ମୁଇଁ, ବେଲେ କପା ହୁଡ଼ା କରି ଯିବାର ଲାଗି। ତ ବାକି ଲୋକମାନେ ବି ଗଲେ ନା, ଆଉ ଇଛାନ୍ ସୋମ ଘରେ ତ ନାଇଁ ଆବାର୍ ତାଇନି। ତ ମୁଇଁ ଯାଉଛେ, ଆଉ ଆମ୍ମା ବି ଯାଉଛେ। ତ ସାଇକେଲ ନେଇ ଯିବି ଭାଇ ମୁଇଁ। ଯିବୁ କା ଆଂଶିକା? କ୍ୟାତେ ନେଇ ଯିବୁ? ଚାଲି ଚାଲି। ନାଇଁ, ନାଇଁ, ମୁଇଁ ନାଇଁ ନିଆ। ମୁଇଁ ନାଇଁ ନିଆ, ମୁଇଁ ଯାଉଛେ ନା ଘରକେ। ଆଉ ଭାଇ ଆଗାଡ଼ି ଯାଉଛନ୍ ସେମାନେ। ବେଲେ ବାକି ଦଲ ବଲ ନୁ, ଆମର ଦଲ ନା। ଭାଇ ପହଞ୍ଚି ଗଲି, ଆଉ ଏବର ପାଗ ଦେଖ ଭାଇ, ପୁରା ହେଆଡ଼ୁ କଲା ମେଘ ଘୋଟି ଆନଲା ନା ରେ ଭାଇ। ଯଦି ହେଆଡ଼ୁ ଯଦି ବର୍ଷା ହେଲା ବେଲେ ଆର୍ ନାଇଁ ଛାଡ଼େ ନା। ତ ଚଲୋ ଭାଇ, ଫିର୍ ଥରେ ଆସିଗଲୁ ଆମର କପା ହୁଡ଼ା କରବାର୍ ଲାଗି। ଦେଖ, ପୁରା ସେ ଲୋକନ୍ କରି ଆନଲେ ଯେ ଏଇଟା ଏତ୍କି ଦୂର ପତେ ଆର୍ ଖନେକ୍ ଦୂର ଅଛି ନା ବୋଲନୁ ସେଟା ଖେଟବା। ଆଉ ତାପରେ ଇ ବାଟେ ଅଛି, ସେ ନୁନ୍ ହେ ପତେ ଅଛି। ତ ଆଜି ଗୋଟେ ପହର ନା ତ ସେ ପତେ ସରିଯିବା ବୋଲନୁ। ବାକି କାଲକେ ଆର୍ ଗୁଟେ ପହଁର କରବାର୍ ପଡ଼ବା ତ ସିଆଡ଼େ। ଆମ ଦାଦା ମାନେ ବି ଆଏବେ ନା ବୋଲୁନ୍, ବେଲେ ସିଆଡ଼େ ବର୍ଷା ହଉଛେ କିନି ବେଶୀ, ତ ହେଥିର୍ ଲାଗି ହେନ ରହିଯାଇଛନ୍। ବର୍ଷା ଛାଡ଼ଲା ବାଦ୍ ଆଏବେ। ଏବର୍ ବର୍ଷା ଯଦି ହେଲା ବେଲେ ଭାଇ ନାଇଁ କୁହନା, ଗଜବ ବର୍ଷା ହେବା। ଦେଖୁଛ ତ ପୁରା କଲା ମେଘ କିନାରେ ଦେଲାନା ଆମକେ। କେ ଲଗା ଅଛି? ଦେଖ ଭାଇ, କେନ୍ତା ଧୁକା କରବା ପଡ଼ସି ହୋ। ପୁରା ନାଇଁ କୁହନା। ବଡ଼ଟା ମୋଟା ହେ। କେଁ ହେବା ଯେ? ତ ଗାଇଜ, ବର୍ଷା ହେଇଗଲା ହୋ, ଦେଖ। ଏବେ ଘରକେ ଯିମୁ ନା ଘରେ। ପାଗ୍ ତ ଏକ ନମ୍ବର ଥିଲା ଭାଇ, ଫିର୍ ଏବେ ଭିଡ଼ ପାସେ ବର୍ଷା ହଉଛେ, ନାଇଁ କୁହନା, ଦେଖି ପାରୁଥିବ। ଆଉ ଏଛେନ୍ ଭାଇ ଘର୍ ଯାଉଛେ ନା, ବେଲେ ସେ ଯେନ୍ ମାନେ ଆଇଥିଲା ସବ୍ ଲୋକ୍ ଘର୍ ଭାଗୁଛୁ ନା ଏବେ, ବେଲେ କାମ୍ ନାଇଁ କରି ହବ, ଭିଜି ଭିଜି ଜର୍ ଜୁରା ହେଇଗଲେ। କାଣା କହେବ? ଓ, ଅପରବଲ ବର୍ଷାରେ ବି ସେ ଆଡ଼ୁ ନେଲା ଧର୍ମଗଡ଼ ସାଇଡ଼ରୁ। ଦେଖ। ତ ଭାଇ, ଭିଡିଓ କେ ଷ୍ଟାର୍ଟ କରବା ଆଗରୁ ମୁଇଁ ତମକେ ଗୋଟେ ବେଷ୍ଟ ଅର୍ନିଂ ଆପ୍ଲିକେସନ ବିଷୟ ନେ ବତାବାକେ ଯାଉଛେଁ, ଯାହାର ଦ୍ୱାରା କି ତମେ ଦିନକେ 200-300 ଏଇ ଟାଇମ୍ ନେ ପଇସା କମେଇ ପାରବ। ତମେ ଭୂତି ଖତିଆ କରି ଯିବାର ପୁଲଟେ ଏନ ଖେଲିକିନା ବି ବେଶୀ ଟଙ୍କା ଇନକମ୍ କରି ପାରବ। ତ ଭାଇ, ମୁଇଁ ଏନ ଖେଲିକିନା ଦେଖି ପାରୁଥିବ ଏଇ ସାଇଡ୍ ନୁ କେତେ କେତେ ଟଙ୍କା ଇନକମ୍ କରିଛେଁ ଯେ ତମେ ବି ଏମିତି ଇନକମ୍ କରି ପାରବ। ତ ଗେମ୍ ର ନାଁ ହେଲା ରମି ଫେମ୍। ତ ତମେ ରମି ଫେମ୍ ଆପ୍ଲିକେସନ ଲିଙ୍କ୍ ଡିସ୍କ୍ରିପସନ୍ ନେ ଦିଆଯାଇଛେ, ତମେ ଯାଇକିନା ଡାଉନଲୋଡ୍ କର। ଡାଉନଲୋଡ୍ କଲା ବାଦ ମୋବାଇଲ ନମ୍ବର ରେଜିଷ୍ଟର କରବ। ରେଜିଷ୍ଟର କଲା ବାଦ ତମକେ 41 ଟଙ୍କା ବୋନସ୍ ମିଲବା। 41 ଟଙ୍କା ବୋନସ୍ ରେ ତମେ ଖେଲିକିନା ବେଶୀ ଟଙ୍କା ଇନକମ୍ କରି ପାରବ। ସବସେ ପହିଲା ଦେଖି ପାରୁଥିବ ମୋର ଆକାଉଣ୍ଟ ନେ ଏବେ 1000 ଟଙ୍କା ଅଛେ ବୋଲୁନ, ଏବେ 1000 ଟଙ୍କା କେ ଚାଲ ଖେଲମା। ଏତେ ଗୁଡ଼େ ଗେମ୍ ଭିତରେ ଆଜି ଆମେ ଚାଲ ଲୁଡୁ ଖେଲମା। ତ ଭାଇ, ଲୁଡୁ ଗେମ୍ ଖେଲବାଟା ଗୁଟେ ଗୁଟେ ଢୁକାଲା ବେଲେ ୱିନ୍ ହେଇଯାଏସନ୍। ତ ଚାଲ, ଏବେ ମୁଇଁ ୱିନ୍ ହେଇଗଲି ଭାଇ, ଗୁଟେ 50 ଟଙ୍କା ଆସିଗଲା ମୋର ଆକାଉଣ୍ଟ କେ। ତ ଭାଇ, ଲୁଡୁ ଗେମ୍ ଖେଲଲା ବେଲେ ବେଶୀ ଟାଇମ୍ ହେଇଯାଏସି, ସେଥିର୍ ଲାଗି ମୁଇଁ ଲୁଡୁ ଗେମ୍ ନାଇଁ ଖେଲନା, ଡ୍ରାଗନ୍ ଟାଇଗର ଖେଲସି। ତ ଚାଲ, ଏବେ ଡ୍ରାଗନ୍ ଟାଇଗର ଖେଲମା। ତ ଭାଇ, ଡ୍ରାଗନ୍ ଟାଇଗର ଖେଲଲା ବେଲେ ପ୍ୟାଟର୍ନ କେ ଦେଖିକିନା ଖେଲବାକେ ପଡ଼ସି, ଆଉ ମୁଇଁ 50 ଟଙ୍କା ଲଗେଇଥିଲି ଆଉ ଜିତି ବି ଗଲି। ଏବାର ପ୍ୟାଟର୍ନ କେ ଦେଖିକିନା ମୋକେ ଟାଇଗର ହେବା ଭଳିଆ ଲାଗୁଛି। ହଁ, ଆଉ ଟାଇଗର ଆସିଗଲା ଭାଇ, ମୁଇଁ ଜିତିଗଲି। ତ ଭାଇ, ରିଫର ଅନ୍ କରିକିନା ବି ପଇସା କମେଇ ପାରବ, ନିଜର ନିଜର ସାଙ୍ଗ ଭିତରେ ସେୟାର କରିକିନା ବି ପଇସା କମେଇ ପାରବ। ଫାର୍ଷ୍ଟ ରିଚାର୍ଜ 10 ଟଙ୍କା କଲ ବେଲେ 41 ଟଙ୍କା ମିଲବା, 100 ଟଙ୍କା କଲ ବେଲେ 101 ଟଙ୍କା ମିଲବା, 3000 ଟଙ୍କା କଲ ବେଲେ 1001 ଟଙ୍କା ବୋନସ୍ ମିଲବା। ଚલો ଭାଇ, ବହୁତ ଲୋକ ଡାଉଟ୍ ରହିছে କି ୱିଡ୍ର ହେବା କି ନାଇଁ ବୋଲିକିନା। ତ ଚલો, ମୁଇଁ ତମକେ ଲାଇଭ୍ ପ୍ରୁଫ୍ ୱିଡ୍ର କରିକିନା ଦେଖଉଛେଁ, ଆଉ ମୁଇଁ କେତେ କେତେ ଟଙ୍କା ଇନକମ୍ କରିଛେଁ ସେଟା ପୁରା ଲାଇଭ୍ ପ୍ରୁଫ୍ ଦେଖଉଛେଁ। 400 ଟଙ୍କା ଆକାଉଣ୍ଟରେ ଅଛେ। ଚલો, 400 ଟଙ୍କାକେ ୱିଡ୍ର କରିକିନା ମୁଇଁ ତମକେ ଦେଖଉଛେଁ। ଆଉ ଦେଖ ଭାଇ, 401 ଟଙ୍କା ମୋର ଆକାଉଣ୍ଟକେ ଆସିଗଲା। ତ ଭାଇ, ଏତ୍କି ବର୍ଷା ହେବା ବୋଲି ନାଇଁ ଭାବିଥିଲୁ। ବାକି ତ ଯେନ୍ ବିପାସ ବର୍ଷା ହଉଛେ ନାଇଁ କହନା, ଏବେ ଜଷ୍ଟ ଘରକେ ପହଞ୍ଚଲି। ଗାଡ଼ିକେ ଟିକେ ଭିତର ଖାନ ଦେସି। ଆଉ ନାଇଁ କହନା ଭାଇ, ମୁଇଁ ତ ଭିଜି ଗଲି ରେ ଭାଇ। ହଁ। ବର୍ଷା କେ ଭାଇ, ବର୍ଷାରେ ଆମର ରାସ୍ତା ନା ତ ବୁଏଟ୍ ଛାଣି ଯାଉଛି ଭାଇ, ଦେଖ। ପାନା ପ୍ୟାନ୍ ଛପୁଛେ। ଆଉ ନାଇଁ ଦେଖା ତୋକେ? ହଁ, ଗା ହଁ। ଏନେ ଦେଖ, ଏନେ ଥିପୁଛେ। ଆର୍ ଫେର୍ ଦେଖ, ୟା ଆଗାଡ଼େ ବି ଥିପୁଛେ ଏଟା। ପ୍ୟାନ୍ ଥିପୁଛେ, ଦେଖୁଛ ତ? ଦେଖ। ପ୍ୟାନ୍ ଘୁସି ଆ ଗୟା यहाँ पे। ଏନ, ଏନ, ଆର୍ ଫେର୍ ଏନ ବି ଦେଖି ପାରୁଥିବ, ପୁରା କାତି ନ। ଆଉ ଇ ଭିତରେ ବି ଏନ ଟିକେ ନେଇ ଗଲେ, କାଏଁ ଯେ କି ଏଇଟା ଉପରେ ଏଇଟା ଅଛେ ଡବଲ। ଆଉ ଇ ଭିତରେ ତ ନାଇଁ କହନା, ବେଶୀ କଲୁଥିବା। ନାଇଁ, ଏନ ବି ନାଇଁ ଗଲବାର୍ ତା। ଏନ ବି ଗଲସି। ଏଇ ଯାଉଛେ ରେ। କେନ୍ତା ଅଛ? ଆମର ଭିଡିଓ ବନବାର୍ ଯାଅ, ଯାଇ ପାରବା। କାଇଁ ଯାଉଛ ରେ? କାଇଁ ନା ଯାଉଛ? କ୍ୟା କରି? ହଁ? ହଁ। ଭିଡ଼ି ପାଛେ ବର୍ଷା ହଉଛି ରେ ଭାଇ। ଏବେ ଜଷ୍ଟ ଆମର ଇ ବାଲେ ହଉଛନ୍। ଆଗାଡ଼ି ସାମନା ନେ ଅଛନ୍। ଦେଖ, ଏବେ ଜଷ୍ଟ ହଉଛନ୍ ମାନେ। ଏଇ ବି ଛାଡ଼େ ନା, ହେନ୍ତା ପାଗ କରିଦେଲାନ। ଆଉ ମୋର୍ ଗିଟି ଅଛେ, ଲଗେ ସିଫ୍ଟ ନାଇଁ କରବାର୍ ତ। ଦେଖ ବୋଲେ ଛେଲ୍ ପିଲା ଭର୍ତ୍ତି ରେ ଭାଇ ଦେଖ। ଦେଖ, ଟିକେ ଟିକେ ଛାଡ଼ଲା ନା ବୋଲନ ଇଆଡ଼େ। ଭାଇ, ଏନ ଫ୍ଲୋରିଂ କରବାର୍ ଅଛେ ବୋଲନ, ଏନ ଛପେଇ କରମା, ତଲେ ଫ୍ଲୋରିଂ କରମା। ଆଉ ଏନ ଶୋଇସି ମୁଇଁ, ଏନ ଆର୍ ଗୋଟେ ଲୋକ୍ ଶୋଇସି। ତ ଗାଇଜ, ଆମର ବ୍ଲଗ ଏତ୍କି ଥିଲା, ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ କରବ। तब तक के लिए टाटा, बाय बाय, ନେକ୍ସଟ ମିଲବା ଆର୍ ଗୋଟେ ବ୍ଲଗ ନେ।